ଡଙ୍ଗର ଝାରେବ ବି ଦୁନିଆ ଜାନେ, ଡଙ୍ଗର ଝାରେବ ଦୁନିଆ ଜାନେ। ଏ ଶୁନ୍ ରେ ସତୀ ଲୟାବତୀ, ସପନା ଦେଲା ରାତି, ଏ ସପନା ସୁଦେ ଭେଟଲି ଆଜି। ବାବୁଗା ସିଂହ ପନିଆ ଚାକର, ଛାତିରେ କାଲି ମତି, ଦୁକାନ ଲଞ୍ଜିଆ ଧୋତି। ଜାର୍ଲ ବୋ ଦୁନିଆ ଜାନଲ ହୋ, ଡଙ୍ଗର ଜାର୍ଲ ବୋ ଦୁନିଆ ଜାନଲ। ସୁନାବେଡ଼ାରେ ପ୍ରତ୍ୟେକ ଘରେ ଏନ୍ତା ମାନେ ଲାଲ ଘର ପାଇବେ। ଘର କେତେ ସୁନ୍ଦର ଦେଖ, ପୁରା ସଫା ସ୍ୱଚ୍ଛ। ଆଉ ତାଙ୍କର ଗାଈ ଗୁହାଲ, ଯେନ କି ଗାଈ ରଖସନ୍। ଭକ୍ତ କେତେ ଦେଖ, ମାନେ ଏବେ ତ ଲୋକ ଆସୁଛନ୍, ଶୁରୁଆତ ହଉଛି, କେନ୍ ପ୍ରକାର ଭିଡ଼ ହବା ଆପଣ ମାନେ ଭାବି ପାରୁଥିବେ। ଜୟ ମା ସୁନା ଦେଇ କି, ଜୟ ମା ସୁନା ଦେଇ କି, ଜୟ ମା ସୁନା ଦେଇ। ଜୟ ମା ସମଲେଇ, ଜୟ ଜଗନ୍ନାଥ। ସ୍ୱାଗତ କରୁଛେଁ ମୋର ଗୋଟେ ନ୍ୟୁ ଇଣ୍ଟରେଷ୍ଟିଂ ବ୍ଲଗ୍‌ରେ। ଆଶା କରୁଛେଁ ମା ସମଲେଇ କୃପାରୁ ସମସ୍ତେ ଭଲରେ ଥିବେ, ଆଉ ମୁଇଁ ବି ଭଲରେ ଅଛେଁ। ଆଉ ଆମେ ଆସିଛେ ସୁନାବେଡ଼ା, ଆକ୍ଚୁଆଲି ମା ସୁନାଦେଇଙ୍କର ଛତର ଯାତ୍ରା ଅଛି। ଆଉ ସକାଳୁ ମସ୍ତ ଗାଧି ପାଧି କରି, ଆକ୍ଚୁଆଲି ବି ଗାଧି ଟେଣ୍ଟ ଗାଡ଼ି କରି ରହିଥିଲୁ, ଦେଖିଦିଅ। ସକାଳୁ ଆସୁଛନ୍, ପୁରା ମସ୍ତ ଆସୁଛେ ଭାଇ, ଗାଧି ପାଧି କରି ଏକଦମ ଫ୍ରେଶ। ଆଉ ଚାଲ ଆଜି ଦେଖମା ମା ସୁନାଦେଇଙ୍କର ଛତର ଯାତ୍ରା। ଚାଲ, ତିନି ଜଣ ଯାଇଥିଲୁ ସୁଶାନ୍ତ ଦାଦା। ଆଉ ଦେଖ, ସୂର୍ଯ୍ୟ କିରଣ କେତେ ଖତରନାକ ଆସୁଛେ। ଫାଇନାଲି ଦାଦା ସଙ୍ଗେ ଆମେ ବାହାରି ପଡ଼ନୁ ଏବେ ମା ସୁନାଦେଇଙ୍କର ଦର୍ଶନ କରବା ଲାଗି। ଆଉ ସେ ଏବେ ତାଙ୍କେ ପୂଜା ପାଠ କରାଯିବା, କେନ୍ତା କେନ୍ତା କରସନ୍ ତ ମୁଇଁ ତ କେବେ ନି ଆସବାର, ଫାର୍ଷ୍ଟ ଟାଇମ୍ ଦେଖିମି। ଆପଣମାନଙ୍କୁ ଫାର୍ଷ୍ଟ ଟାଇମ୍ ମୋର୍ ବ୍ଲଗ୍‌ରେ ଦେଖାମି ହେଲେ ସୁନାଦେଇ ଛତର ଯାତ୍ରା। ଚାଲ ଯିମା। ଆଉ ହିରୋ ଭାଇ ଦିଶୁଛନ୍, ସୁଶାନ୍ତ ଦାଦା ଦେଖୁଛନ୍, ପୁରା ହିରୋ ଏବେ। ବାହାରି ପଡ଼ିଛନ୍। ଚାଲ, ଷ୍ଟାର୍ଟ ହେଇଯାଇଛନ୍ ପୂଜା। ଆକ୍ଚୁଆଲି ଟାଇମ୍ ତ 7:30, ଏନ୍ତା 8 ବାଜବା, ନି ବାଜବାର ତଲି। ଲୋକଙ୍କର ଭିଡ଼ ସମାଗମ ଆରମ୍ଭ ହେଇଯାଇଛେ। ଏବେ ମନ୍ଦିର ଆଡ଼େ ଯାଉଛୁଁ, ଆଉ ତର ତରରେ ସାମାନ ମାନେ ବସିଛେ, ପ୍ରସାଦ ଠାରୁ ଆରମ୍ଭ କରି କରି ସବୁ ଜିନିଷ, ପ୍ୟାଣ୍ଟ ସାର୍ଟ, ମାନେ ପ୍ରାୟ ଜିନିଷ ବସିଛେ ଆଗାଡ଼େ ଦେଖ। ଚାଲ ଯିମା ଆଗକେ ଦେଖ। ଏବେ ହେତେ ଭିଡ଼ ବି ନାଇଁ ହେବାର ତାଲି, ଷ୍ଟାର୍ଟ ହଉଛି ଆକ୍ଚୁଆଲି। ଏବେ ପହଲା ଆମେ ସୁନାବେଡ଼ାରେ ଆକ୍ଚୁଆଲି ବୁଲୁଛୁ। ଆଉ ବହୁତ ସୁନ୍ଦର ଘର ମାନେ ଅଛେ, ଯେନ୍ଟା ଟ୍ରେଡିସନାଲ ଘର, ଯେନ୍ଟା ତାଙ୍କର ଆଗରୁ ଚାଲି ଚଲଣି ଘର ମାନେ ଅଛେ, ଦେଖୁଛ ତ, ମାନେ ଯେନ୍ଟା କି ଆଗର ଘର ମାନେ। ଭଲ ଲାଗୁଛେ। ଆମର ସୁନାବେଡ଼ାରେ ଏତେ କଲଚର ଅଛେ, ସଂସ୍କୃତି ପରମ୍ପରା ଅଛେ। ତାରପରେ ଆମେ ମନ୍ଦିର ଆଡ଼େ ଯିମା। ଦେଖ ପ୍ରକାର ଘର ଦ୍ୱାର ଅଛେ। ଆଉ ଦେଖ, ପୁରା ଟ୍ରେଡିସନାଲ ଘର, ଯେନ୍ଟା କି ତାଙ୍କର କଲଚର। ଆଉ ଏଇଟା ସେମାନେ ନିଜେ ବନେଇଛନ୍, ଛୁଆ ଯେନ୍ ଯେନ୍ ଖେଲବାକେ ମସ୍ତ ଭିତରେ ଅଛେ ଛୋଟ ଛୁଆ। ଇନ ପୁରା ନିଜେ ବନାଲା, ତିଆରି କଲା ଜିନିଷ, କେତେ ସୁନ୍ଦର। କୁଟୀର ଶିଳ୍ପ କହିଲେ କମି ନି ହୁଏ। ବଡ଼ମା ଏବେ ଗୀତ ଗାଇବାକେ ଯାଉଛନ୍, ଯେନ୍ଟା କି ଆମର ତାଙ୍କର ଭୁଞ୍ଜିଆ ମାନଙ୍କର ଗୀତ ଅଛି। ହଁ, ଆମର ଭୁଞ୍ଜିଆ ମାନଙ୍କର ଗୀତ। ହଁ। ଯଦି ବୁଝି ପାରବ। ଆପଣ କେତେ ବର୍ଷ ହଉଛେ ଗୋ? କାହାକେ? ଆପଣକେ? ଆପଣକେ 60 ବରଷ। 60 ବରଷ। ହଁ। ଜାଦା ହେଇଥିବା ନ? ଜାଦା 80 ବରଷ ବି। 80 ବରଷ ହେଇଥିବା ନ, ଏଜ୍ କେ ଦେଖିଲେ ଜଣା ପଡୁଛେ। ହଁ। କେନ୍ତା ଥିଲା ଭୁଞ୍ଜିଆ ଗୀତ? ଭୁଞ୍ଜିଆ ଗୀତ? ହଁ, ଗାଇ ଦିଅ ଗୋଟେ ତ। ଏଟା ଏନ୍ତା ଥିଲା। ଡଙ୍ଗର ଝାରେବ ବି ଦୁନିଆ ଜାନେ, ଡଙ୍ଗର ଝାରେବ ଦୁନିଆ ଜାନେ, ମାନେ ଗରବ ଚୁଡ଼େଇ କନେ ବୁଝାନେ, ଥାକତିକା ଭାଟ ବୋୟ ଆଖଡ଼ୁ ଗଦି। ହୋଇ ନନି ବଲେ ତ ବୁର ସାଲି ଦଉନା, ହୋଇ ନନି ବଲେ ବୁର ସାଲି ଦଉନା, ଥାକତିକା ଭାଟ ବୋୟ ଆଖଡ଼ୁ ଗଦି ହୋ। ଭେଲା ବୁହାଟେ ଦାଇ ବିସାଇନୁ ଗିଧା, ଭେଲା ହାଟେ ଦାଇ ବିସାଇନୁ ଗିଧା, ୟାଚୋ ଗିଧ ବାତ ବୋନା ଓଇଚ ଦିଘା। ଥାକତିକା ଭାଟ ବୋୟ ଆଖଡ଼ୁ ଗଦିରେ, କନେ ନ ହୋଏ ଦାଇ ରସାଲି ଦଉନାର। ଟାଡ଼େ ଗର ଝୁମକି ଟାଡ଼େ ଗର, କାଲି ଯୁଗ 6 ଦିନ କେ ଆଜ୍ଞା ମାନେ କରବ ଭର, ଦାଇ ନା କରତ ଭର। ଲେଖ ଝୁମକି ଜୟଧର ସିଝାଲାରି ମାଛ, ସିଝାଲାରି ମାଛ। କସଲା ଚୋ ଭାତ କେ ଖାଇନୁ ଖାଣୁନ, ଝୁମକି ଖାଇନୁ ଖାଣୁନ। यो एक दिन रहता सोना दे पूजा करुन देता, शाम के यो ते छाड़ुन, दाई देता छाड़ुन। देख झुमकी जयधर सिझालारी माछ, सिझालारी माछ। ହେଟା। ମା ସୁନା ଦେଇ କେ କହିଛେ ଯେ, ନି କେଁ? ହଏ। ହଁ, ବହୁତ ବଢ଼ିଆ ଅଛେ ବାକି। ଦାଇ ରାଜ ରାଜ ହୁଲକା ଲାଲି ରେ ପଇସା ମଣି। ହେନ୍ତି ହେନ୍ତି ଗୋଟେ ଗୋଟେ ଗ୍ରହଣ ଗୋଟେ ଗୋଟେ କଛେ। ହଁ, ହଁ, ବଡ଼ ମା ଇନ ଗୀତ କହି ଦଉଥିଲେ, କେତେ ସୁନ୍ଦର ଲାଗଲା। ଏଇଟା ଟ୍ରେଡିସନାଲ ଘର ମାନେ ତାଙ୍କର ଅଛି ସବୁ। ଆଉ ବହୁତ ବଢ଼ିଆ ଇନ ଜୀବନ ଯାପନ କରୁଛନ୍, ସବୁ ଜିନିଷ ଅଛି, ଜଙ୍ଗଲରେ ବସବାସ କରୁଛନ୍। ଦେଖୁଛ, ଗୀତ କହୁଛନ୍ ନା, ପୁରା ଭଲ ଲାଗୁଛେ ପୁରା। ତାଙ୍କର ଗାଈ ଗୁହାଲ, ଯେନ କି ଗାଈ ରଖସନ୍, ବଲଦ ଅଛି ଦେଖୁଛ, ଇନ ଗାଈ ଗୋରୁ ରଖସନ୍। ଆଉ ଇନ ବହୁତ ସାରା ଜିନିଷ, କୁକୁରା, ତାପରେ ଛେଲି ମେଣ୍ଢା ସବୁ ପାଲା ଯାଏସି। ଏବେ ଟିକେ ଟିକେ ଡେଭଲପ ହଉଛେ, ନାଇଁ ତ ଆଗେ ଇ ପ୍ରକାର ଘର ମାନେ ଏବେ ବି ଅଛେ ତାଲି ଚିହ୍ନା ଦେଖୁଛ ତ। ଇନର ଶାନ୍ତି ବାତାବରଣ ଗୋଟେ ଅଲଗା ପ୍ରକାର ଭାଇ। ଇନର ରୋଷେଇ ଘର ଅଲଗା, ରନ୍ଧା ଘର ଅଲଗା, ଆଉ ଇଆଡ଼େ ରହବାର ଘର ଅଲଗା, ଟ୍ରେଡିସନାଲ ତାଙ୍କର ସବୁବେଲେ। ମାନେ ରନ୍ଧା ଘରରେ ଏକ୍ସଟ୍ରା ଦେସି, ଯେନ୍ଟା ଲାଲ ଘର କୁହାଯାଏସି, ମା ସୁନା ଦେଈଙ୍କର ହିସାବରେ ସମସ୍ତେ ଇନ ପାଳନ କରସନ୍। ଆଉ କେତେ ସୁନ୍ଦର ପରିବେଶ ସାଙ୍ଗେ ଇନ ରହେସନ୍ ଦେଖ। ସୁନାବେଡ଼ାରେ ପ୍ରତ୍ୟେକ ଘରେ ଏନ୍ତା ମାନେ ଲାଲ ଘର ପାଇବେ, ଆର୍ ଏକ୍ସଟ୍ରା ତାଙ୍କର ରନ୍ଧା ଘର, ରହବାର ଘର ଏକ୍ସଟ୍ରା। ଏବେ ଏନ୍ତା ଡେଭଲପ ହେଇଛେ, ନାଇଁ ତ ଆଗେ ଏନ୍ତା ଥିଲା ତାଙ୍କର ଘର। କେତେ ସୁନ୍ଦର ଦେଖ, ପୁରା ସଫା ସ୍ୱଚ୍ଛ। ଆଉ ଇ ପ୍ରକାର ବାତାବରଣ ଦେଖବାକେ ମିଲସି ଆମର ଗାଁରେ ଏକା। ଲାଲ ବଗଲା, ଯେନ୍ ଲାଲ ବଗଲା କି ଭୁଞ୍ଜିଆ ସମାଜ ମାନି ଆସୁଛନ୍ ପୂର୍ବ ପୁରୁଷରୁ। ତ ଇ ଲାଲ ବଗଲାର କାଣା ସବୁ ରହସ୍ୟ ରହିଛେ, କେନ୍ତା ହିସାବେ ସେ ମାନୁଛନ୍, ଆଉ କାଣା ସବୁ ନିୟମ କାନୁନ ରହିଛେ, ସବୁ କିଛି ଟିକେ ପଚରାମା। ହଁ। ଆପଣଙ୍କର ନାଁ ଟିକେ କହିବେ? ହଁ। ମୋର୍ ଅଭିରାମ ବର୍ଗେ, ସୁନାବେଡ଼ା, ମୋର୍ ଅଭିରାମ ବର୍ଗେ। ଆମେ ଯେନ୍ତା ମା ସୁନା ଦେଇ ଉଜବନ ହେଲା, ଯେନ୍ତା ଚକଟିଆ ଭୁଞ୍ଜା ଆମେ, ଯେତ ଆମର୍ ମା ସୁନା ଦେଇ ଯେନ୍ତା କେ ହେନ୍ତା ଆମେ ଲାଲ ବଙ୍ଗଲା ବନାସୁଁ, ଚକଟିଆ ଭୁଞ୍ଜା ଆମେ ଚକରେ ରହେସୁଁ, ସାୟା ବେଲଉଜ ନେଇ, ଆମେ ସଫେଦ ପିନ୍ଧସୁଁ, ଆମେ ସାଦାରେ ସାଦା ପିନ୍ଧସୁଁ, ଆମେ କାହାରି ରନ୍ଧା ବଟା ଖାଉନି। ଆମର୍ ଘର ଯେନ୍ତା ଇ ରୋଷେଇ ପକବା ଇ ଆମର୍ ଲାଲ ବଙ୍ଗଲାରେ ସେନେ ଖାମୁ, ନହେଲେ କେଭେ ଆମେ ଖାନା ନି ଖାଉଁ, କାହାରି ରନ୍ଧା ବଟା ନି ଖାଉଁ। ଧାନ୍ ସିଝାସୁଁ, ଘରେ ସିଝାସୁଁ, ଧାନ୍ ସବୁ ମୁସେଲ୍ କୁଟେନ୍ ଅଛେ, ସେଟା ନିକାନୁ କୁଟା ଭଜା କରସନ୍ ଟୁକେଲ୍ ଲୋକ୍, ଆର୍ ଆମେ ଖାସୁଁ ଦେସନ୍। ଆରୁ ହେନ୍ତା ହେନ୍ତା ଆମର୍ ନେମ୍ ନୀତି ଯେନ୍ତା ପୂର୍ବରେ ଆମର୍ ସୁନା ଦେଇ ମା ହେଇଛେ, ହେ ସୁନା ଦେଇ ମା ପୂଜା କରି ଆମେ ନିକାନ ଆମର୍ ପାଟ ପ୍ରଧାନ ଦେବତା ଅଛେ ଦୁଇ ତିରି ପୁରୁଷ, ହେଟା ମାନେ ନେମ୍ ଧରାତି ଆମେ ଚଲୁଛୁଁ। ଆମେ ଚକଟରେ ଚକଟିଆ ଭୁଞ୍ଜା, ଆମେ କାହାରି ରନ୍ଧା, କାହାରି କୌଣସି ଆମେ ଖାଉନି। ଆମେ ଦେବୀ ଇଟା କରୁଛୁଁ, ସଫା ସୁତରା କରୁଛୁଁ, ଦେବୀ ଲିଙ୍ଗ କେ ଇଥି କରୁଛୁଁ। ଆମର୍ ଘର୍ ଦୁଆର୍ ବି ସଫା ସୁତର, ହେଥିର୍ ବଲି ନିକାନ ଆମେ କିଛି ଜାଗା ଖାନା ଖାଉନି। ଆମେ ଇ ଦରୱାଜା ଏତ୍କିକେ ଆମେ ଯିବାକେ ନି ଦଉଁ। କାହାକେ ନି ଦଉଁ? କାହାକେ ଯିବାକେ ନି ଦଉଁ। ଇଟା ବସୁଛନ୍, ଇଥି ବସୁଛନ୍। ଆର୍ ଲୋକ୍ ସମସ୍ତେ ଆବେ ଇ କ୍ୱାର୍ଟର ଦେଇଛନ୍ ସରକାର ଆଜ୍ଞା, ଇଟା ଦେଇଛନ୍ ମହାପୁରୁଷ ସରକାର, ଇଟା ବସବାର୍ ଲାଗି। ଆର୍ ଆମର୍ ଇ ଲାଲ ବଙ୍ଗଲା ଘର୍ କି କିସିକେ ଆମେ ପୁସି ନି ଦଉଁ। ହେନ୍ତା ଆମେ ନେମ୍ ଧରାତି ଆମେ ଜଣେ ଯଦି ହେ ଲାଲ ବଙ୍ଗଲା ଛି ଦେଲା ବେଲେ? ଛି ଦେଲା ବେଲେ ହେଟା ଗଲା ନା। ହେତି ଆର୍ ହେ ଘରେ ନି ଖାଉଁ, ହେଟା ଭଙ୍ଗା ଦେମୁ, ଆର୍ ଫେର୍ ଘର୍ ବନାମୁ। ବେଲେ ନୂଆ କରି ଆଉ ତିଆରି କରସନ୍? ଫେର୍ ନୂଆ ଘର୍ ବନାମୁ, ସେତି ଖାନା ପିନା ନି କରୁ। ସେଟା ଅପବିତ୍ର ହେଇଗଲା। ହଏ, ହେଟା ତ ଅପବିତ୍ର ହେଇଗଲା। ଆମର୍ ଦେବୀ ଦେବା ସେଠି ସବୁ ଦେବୀ ଦେବା ଅଛେ, ଆରୁ ନିକାନ ମା ସୁନା ଦେଇ ନ ଅଛେ, ଆର୍ ଆମର୍ ଘରର୍ ଡୁମ୍ବା ଡାଏନ୍ ସବୁ ଦେବୀ ଦେବା ଏଥି ଅଛେ, ସେଥି ମନା କରୁଛୁଁ। ଆମେ ଗୁଟେ ଇଟା ଦୁଇଟା ଘର୍ ବନାସୁଁ ଯେ, ଇଥି ଯେ ନିକାନ ଦେବୀ ଦେବା ଥିବା, ଇଥି ଯେ ଆମେ ରନ୍ଧା କ୍ୱାର୍ଟର ଇଟା। ଦୁଇଟା ଘର୍ ବନାସୁଁ। ହଏ, ହେଥିର୍ ବଲି ନିକାନୁ ଆମକେ ଯେନ୍ତା ଯୋଜନା ହଉଛେ, ଆମେ କାଜେ ସବୁଟା ଆମକେ ସରକାର ଦଉଛେ, ଏଟା ମିଲୁ। ତମେ ବି କହବ, ଇଥିନ୍ କାଏଁ ଯେ ଲିଖା ଦସ୍ତଖତ ନଉଛ, ମୁଇଁ ବି ନାମ ଦିଘା ଲୋକ୍ ଏ, ସବୁ ଦେବୀ ସେବା କରବାର୍ ଲୋକ୍ ଏ ମୁଇଁ ହଏ। ହେଟା ନିକେନୁ ଇଛନ୍ ଯିମୁ, ହେତି ରହେମୁ, ଆର୍ ଆମର୍ ଇଟା ଚକଟରେ ଭୁଞ୍ଜିଆ ଅଛୁ ଆମେ। ହଏ। ବହୁତ ଗୁଡ଼ାଏ ଜିନିଷ ରହିଛି, ଆପଣମାନେ ଶୁଣୁଥିଲେ ନିଶ୍ଚିତ ଭାବେ ଭଲ ଲାଗିଥିବ। ଆଉ ପ୍ରକୃତରେ ଗୋଟେ ନିଆରା ପରମ୍ପରା ଆମର ଏଇ ଅଞ୍ଚଳର, ଆମର ସୁନାବେଡ଼ାର। ଦେଖ, ଥିଲା ଯେ, ଆମର୍ ଦାଦି ଥିଲା ଯେ, ଇ ସୁନା ଦେଇ ଦେବତାକେ 12 ବରଷ ଲେ ଇଟା କେଁ ଯେ ହେତି ତପସି ଖଟଲା। ତପସି ଖଟି କରି ତେନେ ଯାଇକରି ରଜା ଘରେ ସେ ରଜା ଲେଘେ ତାକର୍ ଜୁଆନ ହେଲା, ଆମର୍ ଦଦା ଜୁଆନ ହେଲା। ଆରୁ ହେଟା, ହେ ହଜୁର, ତୁଇ କାଣା ଟୁକେଲକେ ବିବାହ ହେବୁ? ନାଇଁ। ମୁଇଁ ଗୋହରିନ୍ ଟୁକେଲକେ ଆନିଦେବି? ନାଇଁ। ଆରୁ ପାଇକିନ୍ ଟୁକେଲକେ ଆନିଦେବି? ନାଇଁ। ଆରୁ କେଁଟାକେ ଆନବୁ? ଆମର୍ ଭୁଞ୍ଜିଆ ଲୋକର୍ ଟୁକେଲକେ ଆନମି ବଲିକରି କହେଲା। ଆରୁ ତାପରେ ହେଟା ଛି ପାଏନ୍ ଭୁଇଁ ପାନିରେ ସେ ଟୁକେଲ୍ ମାଗିଦେଲା ରଜା। ଆର୍ ଟୁପିଲ୍ ମାଗି ଦେଲା, ଆରୁ ହେଟା ବିବାହ ହେଲା ଆମର୍ ଦାଦି, ଆରୁ ସେ ରଜା ଖଡ଼ିହାଟି ହେଥିନୁ ଆନଲା ଆମର୍ ଘରକେ, ଘରକେ ଆନଲା। ହେଟା ପଛେ ଆମର୍ ଦାଦି, ଆରୁ ତେନେ ହେଟା କେନ୍ଜେ ହେ ଗଲା ତାକର୍ ଘରକେ ନେଇ ଦେଲା, ଆରୁ ଚାଲ୍ ବାନ୍ଧି ଚାଙ୍ଗ ବୋଲିକରି କହେଲା, ଆରୁ ହେଟାକେ ଏଡ଼କି ଝପଲି ଗୋଟେ ବନେଇ ଦେଲା, ହେଠି ସୁନା ଗୁନା ଭରି ଦେଲା, ତାକର୍ ହେ ସୁନା ଦେଇ ମାର୍ ଯେତେକ୍ ସାଜୁ ଥିଲା ଯେ ହେତ୍କିଟା, ଆରୁ ତେନେ ଯାଇକରି ହେ ଦେବତାକେ ଆନଲା ଆରୁ ଇଥି ସମ୍ଭ୍ରାଲା। ତେନେ ଯାଇକରି ଏଭେ ଇଟା ଦଶରା ହଉସେ, ପାଟ୍ ପାଟ୍ ଯୁଗ୍ ଯୁଗ୍ ହେଲାନେ, କେତେ ନାଇଁ କେତେ ବରଷ୍ ହେଲାନେ। ହେଟା ତାକର୍ ବଡ଼୍ ଟୁକିଲାଏ ମୁଇଁ, ହେ ଆମର୍ ହେ ଦାଦିର୍ ତାକର୍ ବଡ଼୍ ପିରାଲ୍ ଟୁକିଲାଏ ମୁଇଁ। ଯେ ଏଭେ ଆମ ବୁଆ ମରିଗଲା, ଆମର୍ ଦାଦି ମରିଗଲା, ଇଟା ପୂର୍ବ ଦିନୁ, ପାଟ୍ ପାଟ୍ ଦିନୁ ଇଟା ସେମାନେ ଚଲଉସନ୍। ଦୁସରା ନାଇଁ ସେ ଛତରିଆ କି କଟରିଆ, ଆମର୍ ବୁଆ ଏ ହେଟା କଟରିଆ ବଲିକରି ଇଟା କହିସୁଁ ଯେ ଇଟା ଭୁଞ୍ଜିଆ ଲୋକ୍ ଆଏ ବଲି ଆମର୍ ମା ବୁଆ ମାନେ ଗୋଁଡ଼ ଲୋକ୍ ଆଏ। ଯେ ଇ ସୁନା ଦେଇ ଦେବତା ସୁନେ ହେଟାକେ ଭୁଞ୍ଜିଆ ବନାଲା, ନାହେଲେ ତ ଗୋଁଡ଼ ଆଏ। ଓହୋ। ହଏ। ତେନେ ତ ଏଭେ କାଏଁ ଯେ ହେଟା ଦେଶ୍ ଗଅଁଟିଆ ପଠେଇ ଦଉସେ କାଏଁ ଯେ, ବୋକା ଗୋଟେ, ତେନେ ଇଟା ଟିକା ବୋକା କଟା ହେବା ହେଠି, ନାହେଲେ ଏଭେ କଟା ନାଇଁ ହେଟା। ଆର୍ ଅଲଗା ଏତ୍କି ବୋକା ଶିକାର ଆନୁସ, ତା କାଟୁସ, ଖଉସ, ସବୁ କରୁସ, ହେଟା ନଲାୟକ ଆଏ। ତାକର୍ ଲିଙ୍କ୍‌କେ ଯିବା ଆର୍ କଟା ହେବା ବୋକା ହେଲେ, ହେଟା ବଲିକରି ଜାଜ୍ ମାନ। ସେଟା ମାକେ ଯିବା? ହଏ, ହେଟା ମାର୍ ନା ଯିବା। ଏବେ ଯେନ୍ ଠାନେ ପାଇଲେ ସେ ଠାନେ କାଟି କାଟି କରି, କାଟି କାଟି କରି, ହେନ୍ତି ପୂଜି ଭଲିଆ, ହେନ୍ତି ମୁରକୁଟି ମୁରକୁଟି ଖାଉଛେ, ସେଟା କେନ୍ ଲାଭ ଦଉଛେ? ନେଲେ ହେଟା ହେ ସୁନା ଦେଇ ମାର୍, ହେଠି ଲିଙ୍କ୍‌ଟି କଟା ହେବା ହେଲେ ହେଟା ସବୁ ଜାଜ୍ ହେବା। ମା ପାଇ ପାରବେ। ମା ପାଇବା। ଏ ଶୁନ ରେ ସତୀ ଲୟାବତୀ ସପନା ଦେଲା ରାତି, ଏ ସପନା ସୁଇଦେ ଭେଟଲି ଆଜି। ବାବୁଗା ସିଂହ ପନିଆ ଚାକର ଛାତିରେ କାଲି ମଟି, ଦୁକାନ ଲଞ୍ଜିଆ ଧୋତି, ଆର୍ ଗେରୁ ଧୋତି ନାଇଁ ଖାଏଁ ଭୋତି, ଆର୍ ଗେରୁ ଧୋତି ନାଇଁ ଖାଏଁ ଭୋତି। ବାବୁଗା ଟଙ୍ଗି ଧୋତି ଲମେ ନେତି ଆମର୍ ବୁଢ଼ା ରାଜି ରେ ଅଡ଼ବୁଝା, ଆର୍ ଘିନି ଯା ହାଟର୍ ଖେଜା, ଆର୍ ଚନାଲିଆ ପଇସା ଦିଆ, ଚନାଲିଆ ପଇସା ଦିଆ। ବାବୁଗା ଚନାଲିଆ ପାଗଲେ ସାର ରେ କାଲି ମତି, ଦୁକାନ ଲଞ୍ଜିଆ ଧୋତି ବଲିକରି କହେଲା ଆରୁ ହେ ଦେବତାକେ ତେନେ ଯାଇକରି ଆନବା କାଜେ ପାରିସେ। ତାର ମାନେ ଆପଣ ଆକ୍ଚୁଆଲି ସେ ତମର ଦାଦିର ରାଜା ଖଡ଼ିହାର ନୁ। ହଏ। ଏନ୍ତି ବଲି ବଲି ଏଟା ଗାନା କହେଲା ଆମ ବଇ ଆମେ। ଆର୍ ସୁନ୍ ସୁନିଆ ଶାଗ କିରେ ଗ୍ୟାକୁ ଧରଲା ବାଘ, ତୋର୍ ଘରର୍ ଲୋକ୍ କେନେ ଗଲା? ନାନୀ ଗା ଘମଡ଼ି ମାରିଲୁ କଥାରେ, କାଲି ମତି ଦୁକାନ ଲଞ୍ଜିଆ ଧୋତି, ଏନ୍ତି ବଲି ବଲି ଏଟା ଗୀତ କହିଦେଲା ଆରୁ ହେ ଦେବତାକେ ଆନଲା। ବହୁତ ବଢ଼ିଆ। ଜାର ଲବ ଦୁନିଆ ଜାନଲ ହୋ, ଡଙ୍ଗର ଜାର ଲବ ଦୁନିଆ ଜାନଲ। ଇମାନେ ମାନେ ଗରବ ଚୋଇଲ କନେ ମୁଇଁ ଜାନେ। ତାକତେ ତା ଭାତ ବୟଲା ମୁଇଁ ଟଣ୍ଡେ। ଇଏ ସକଲେ ୟା ମାଚର ସାଲି ଦଉନା। ତୁମ ଚବି ନାଇଁ ଘସିଛି ନାଇଁ ଚଛି ନା। ଇରାୟଲ ସଡ଼କେ ହୋ ପାଟି ନୁ ଗିଟି, ଇରାୟଲ ସଡ଼କେ ହୋ ପାଟି ନୁ ଗିଟି, ରାତ ଦିନ ରାତ ଦିନ ନହୟ ଛୁଟି, ତାକତେ ତା ଭାଟ ବୟଲା ମୁଇଁ ଟଣ୍ଡେ, ତୁମ ଚବି ନାଇଁ ଘସିଛି ନାଇଁ ଚଛି ନା, ଇଏ ସକଲେ ୟା ମାଚର ସାଲି ଦଉନା ରେ, ତୁମ ଚବି ନାଇଁ ସନାଛି ନାଇଁ ଚଛି ନା। ଇ ବିହା କାଇଁ କରୁଁ ଦେ ଉଡ଼ି ଦଦାରେ ହୋ, ଇ ବିହା କାଇଁ କରୁଁ ଦେ ଉଡ଼ି ଦଦାରେ, ଟିଆ ଫାନ୍ଦା କର ନ ବୋଚି ରହି ଲାଇଡ଼େ, ଯେ ସକଲେ ୟା ମାଚର ସାଲି ଦଉନା, ତାକତେ ତା ଭାଟ ବୋୟ ୟାକଡ଼ ଗଡିରେ, ଇସେବାଲା ବାବିୟଲା ମାଇ ଟଣ୍ଡିରେ। ଇ ମରି ବାଜଲୋ ଦେଖା ତଲପଞ୍ଚ କଲେ, ଇ ମରି ବାଜଲୋ ଦେଖା ତଲପଞ୍ଚ କଲେ, ଆଜ୍ ଗୀତା ଗାତା ଛେ ଦେବଇ ଚବାଲେ, ତାକତେ ତା ଭାଟ ବୋୟ ୟାକଡ଼ ଗଡି, ତୁମ ଚବି ନାଇଁ ଘସିଛି ନାଇଁ ଚଛି ନା ହୋ। ହେଲା। ବହୁତ ବଢ଼ିଆ ଥିଲା। ହଁ। ଆପଣ କେତେ ବର୍ଷ ହଉଥିବା ନ? ହଁ? ଆପଣ କେତେ ବର୍ଷ ହଉଥିବା ନ? ମତେ 50 ବର୍ଷ ହଉଥିବା। ଓକେ, ବହୁତ ବଢ଼ିଆ, ବହୁତ ପୁରାନା ସ୍ମୃତି ଅଛେ, ବହୁତ ବଢ଼ିଆ ଲାଗୁଛେ ଆପଣଙ୍କର ଗୀତ। ହଁ। ଆଉ ଆପଣଙ୍କର ପରମ୍ପରା ସଂସ୍କୃତି। ବଢ଼ିଆ ସୁନ୍ଦର ଗୀତ ମାନେ ଶୁନଲା ପରେ ମନକେ ମୋହି ନେଲା। ଏବେ ଆମେ ତାଙ୍କର ଖେତ ମାନକୁ ଟିକେ ବୁଲି ଯାଉଛୁଁ, ଯେନ୍ଟା କି ଚାଷ ମାନେ କରାଯାଇଛେ। ଆଉ ଦେଖ କେତେ ସୁନ୍ଦର ବାଉଣ୍ଡ୍ରି ଲଗେଇଛନ୍ ଗଛରେ। ଆଉ ମଚା ଦେଖି ଯିବାକେ ଚାହୁଁଛୁଁ। ଚାଲ, ଇନ କରାଯାଇଛେ ଆକ୍ଚୁଆଲି ମାଣ୍ଡିଆ ଚାଷ, ଯେନ୍ଟା କି ଆମେ ଲୋକାଲ କହେସୁଁ, ମଡ଼ିଆ କହେସୁଁ। ଆଉ ମଡ଼ିଆ ନି ହେବାର୍ ତାଲି, ଆମର ଆଡ଼େ ତ ହେଇ ସାରଲାନ, ବାକି ଇଆଡ଼େ ଏବେ ହଉଛେ। ଦେଖ ଏଇଟା ଦେଖ, ଜାଗା କେତେ ସୁନ୍ଦର, ପୁରା ନେଚରରେ ଭରି ରହିଛେ। ଆଉ ସୂର୍ଯ୍ୟ ଉଦୟ ହେଇଛେ ତ କେତେ ବଢ଼ିଆ ଲାଗୁଛେ ସକାଲୁ ସକାଲୁ। ଦେଖ, ଏବେ ଯାଉଛୁ ଆମେ ଆକ୍ଚୁଆଲି ମଚା ପାଖକେ, ଯେନ୍ଟା କି ଆଗର କାଲର ମଚା ଅଛି। ଇଟା କାଣା, ମାନେ ଇଟା କେନ୍ତା ଥିଲେ? ଇଟା ଶୀଷ ଇନ? ହଁ, ଶଶୀ ମୁଇଁ ଯେ। ଆଚ୍ଛା। ମାନେ ଇନ କାଁ କାଁ ଜୀବଜନ୍ତୁ ଦେଖବାର୍ କେ ପାଏସ କି ନି? ଜୀବଜନ୍ତୁ ଆସୁଥିଲା। ହଁ। ଯେ ମୁଇଁ ମଚା ବନା ଦିନୁ ନାଇଁ ଆସବାର୍ ନା। ଇନ ମଚା ବନାଲା ଦିନୁ ନାଇଁ ଆସବାର୍ ନା? ଡରି ମଲା। ଡରି ମଲା। ଇନ ଶୀତ ନାଇଁ ଲାଗ୍ସି କି ନି, ଶୀତ? ଆଏସି ଯେ। ଶୀତ ଲାଗ୍ସି କି ନି? ଲାଗ୍ସି। ଥଣ୍ଡା ଲାଗ୍ସି ତ? ଲାଗ୍ସି, ଥଣ୍ଡା ଲାଗ୍ସି ଆଜ୍ଞା। ହଁ, ହଁ। ଦେଖୁନ୍, ଆପଣ ମାନେ ଇନ ଖେତ୍ କେ ଏଖା ଜୁଗସନ୍ ନି କେଁ? ଜାଗା ହେଇଛେ ଦେଖୁନ୍। ହେଇଛେ ଆକ୍ଚୁଆଲି ମଚା, ଯେନ କି ଖେତ୍ ଜୁଗସନ୍, ଯେନ ଜୀବଜନ୍ତୁ ଚାଷ୍ କରାହେଇଛେ, ଚାଷ୍ ଲାଗି ଜୀବଜନ୍ତୁ ଆସେ ତ ସେ ଜୀବଜନ୍ତୁ କେ ଖେଦବା ଲାଗି, ମାନେ ଚାଷ୍ କେ ରକ୍ଷା କରବା ଲାଗି ଇନ ବାବାଟା ଖେତ୍ ଜୁଗସନ୍। ଆପଣ କି ଇନ ଡର ଲାଗ୍ସି କି ନି? ନାଇଁ ଲାଗେ। ନାଇଁ ଲାଗେ। ଶୀତ କାଇଁ ଲାଗେ? ଇଆଡ଼େ କେ ବି ଜଙ୍ଗଲ, ଜଙ୍ଗଲ ଅଛେ, ଏବାର୍ କେ ବି ମୋର୍ ଜମିନ୍ ଅଛେ। ହେନେ ଯେ ଶୋଉଛେ ନି, ଇଟା ତ ବସ୍ତି ଆଜ୍ଞା। ବସ୍ତି, ହଁ, ହଁ। ବହୁତ ବଢ଼ିଆ। ବାକି ଏଇଟା ଆଗର କାଲର ମଚା, ଯେନ୍ଟା କି ଆଗେ କାଲେ ବହୁତ ଚାଲୁଥିଲା, ଏବେ ତ ଲୋକ୍ ହେତେ ନାଇଁ କରବା, ଯେନ୍ଟା ଆମର ସୁନାବେଡ଼ାରେ ହିଁ ଦେଖବାକେ ମିଲୁଛେ। ହଁ। କିନ୍ତୁ ଆଗେ ତଲେ ବି ଇ ପ୍ରକାର ଯେତେବେଲେ ପୂର୍ବ ପୁରୁଷ ମାନେ ଆମର ଥିଲେ, ମଚା କରି କରି ଲୋକ୍ ମାନେ ଖେତ୍ କେ ଜୁଗୁଥିଲେ, ଯେତେବେଲେ ବରହା ଆସୁଥିଲା, ଭାଲୁ ଆସୁଥିଲା, ସେ ଜୀବଜନ୍ତୁକୁ ଚାଷରୁ ରକ୍ଷା କରବା ଲାଗି ସେଟା ଲୋକ୍ ଇଟା ବ୍ୟବହାର କରୁଛନ୍। ମୋର୍ ନାଁ କହିଲ କେଁ? କେତେ ବରଷ ହେବା ତମକେ? କେନ୍ ଜାନି ଭାଇ, ତମେ ଜାନ। 60 ପ୍ଲସ୍। ଆଚ୍ଛା, କେନ୍ତା ଅଛେ? ଭଲ୍ ସେ ଚଲୁଛେ ତ ଇ ଜାଗାରେ? ଗୋଟେ ବାବୁ ଅଛି। ସାତ ଦିନ। ଅନେକ ପ୍ରକାର ଘର ଦ୍ୱାର ଅଛେ, ଯେନ୍ନ ବି ଦେଖବାକେ ପାଇବ, ପୁରା ଏନ୍ତି ପରମ୍ପରା, ଏନ୍ତା ସଂସ୍କୃତି, ଆଉ ଇନ ଜୀବନ ଯାପନ କରୁଛନ୍ ବହୁତ ସୁନ୍ଦର ଭାବରେ, ପୁରା ଶାନ୍ତି ବାତାବରଣରେ ଗୋଟେ ଜିଉଛନ୍। ଭଗବାନ ଏତ୍କି ବଢ଼ିଆ ଘର ଦେଇଛନ୍ ମା ସୁନାଦେଇଙ୍କର ଆଶ୍ରୟ ତଲେ। ହଁ। ସୁନା ରଖିଛେ। ତ ଯେ ନାଲ ଘରଟା ତାଙ୍କର ରହିଛେ, ତାଙ୍କର ଲାଲ ଘର ଦେଖ, ଇ ପ୍ରକାର କଲର ଥିଲା, ଆଉ ଇନ ସେମ୍ ଟୁ ହେଇଥିଲା, ଦୁଇଟା ଘର ବନାସନ୍ ନା, ତ ହେନ୍ତା ଏକା ଥିଲା, କିନ୍ତୁ ଇନ କୌଣସି ଲୋକ୍ କେ, ଅଲଗା ଲୋକ୍ କେ ଛୁଇଁବାର ଏକା ଅଧିକାର ନାଇଁ ନ, ଆର୍ ଛୁଇଁ ଦେଲେ ଇ ଘର କେ ଭାଙ୍ଗି ଦେସନ୍। ତ ଭାଙ୍ଗି ଦେଲେ ଆର୍ ନୂଆ ଘର ବନଉଛନ୍। ଦେଖ, ଯେନ୍ଟା ଲାଲ ଅଛେ, ହେନ୍ତା ଏଟା ବି ସେମ୍ ଟୁ ଲାଲ କରି ବନାବେ। ଆଉ ନୂଆ ନୂଆ ଏବେ ସବୁ ଏଇଟା ଦିଆ ହେଇଛେ ଦେଖ, ମାନେ ଏଟା ପୁରୁଣା ଅଛେ, ଏଟା ନୂଆ ଅଛେ, ମାନେ ନୂଆ ବନଉଛନ୍, କେତେ ସୁନ୍ଦର। ଆଉ ଇନ ତାଙ୍କର ରାନ୍ଧା ବଢ଼ା ଚଲସି ସବୁ ଜିନିଷ। ଏଇ ପ୍ରକାରେ ତାଙ୍କର ଜୀବନ ଯାପନ ବହୁତ ବଢ଼ିଆ ସରଳ ସୁଖ ଜୀବନ ଯାପନ କରୁଛନ୍। ଦେଖ, ଯାର୍ ଘର କେ ବି ଯିବ, ଯେନ୍ ନ କେ ବି ଯିବ, ଇ ପ୍ରକାର ଘର ମାନେ ଦେଖବାକେ ମିଲସି। କେତେ ସୁନ୍ଦର, କେତେ ଶାନ୍ତି, କେତେ ସଫା, କେତେ ସ୍ୱଚ୍ଛ ପରିବେଶ, କେତେ ସୁନ୍ଦର ଗାର୍ଡେନ ଭଲିଆ କେତେ ବଢ଼ିଆ କରି ବନେଇଛନ୍। ଦେଖ, ଏବେ ଖାଲି ଡେଭଲପ ଅଛେ, ନାଇଲେ ବାକି ସବୁ ଯାହାର ଘରର ବାଟ ଦ୍ୱାର କେ ବି ଯିବ, ଏଇ ପ୍ରକାର ଜିନିଷ ଦେଖବାକେ ମିଲବା। ତାଙ୍କର ପରମ୍ପରା ସଂସ୍କୃତି ଚଲି ଆସୁଛେ। ଦେଖ, ଦାଦା ବି ବ୍ଲଗିଂ କରୁଛନ୍ ଇଆଡ଼େ, ଆଉ ଇନ ଛେଲ୍ ଗୁହାଲ ଅଛେ, ପ୍ରାୟ ସବୁ ଜିନିଷ ଚାଷ କରୁଛନ୍। ଭିଡ଼ ଏଇ ପ୍ରକାରେ, ଆଉ ଟିକେ କମ୍ ଭିଡ଼ ହବା, କିନ୍ତୁ ହେଲେ କାଲି ବହୁତ ସାରା। ଯାଉଛନ୍ ଆକ୍ଚୁଆଲି ମା ସୁନାଦେଇଙ୍କର ମନ୍ଦିର। ମା ସୁନାଦେଇ ଛତର ଯାତ୍ରା ଉପଲକ୍ଷେ ସମସ୍ତ ଶ୍ରଦ୍ଧାଳୁମାନଙ୍କୁ ହାର୍ଦ୍ଦିକ ଅଭିନନ୍ଦନ। ଚାଲ, ମାଙ୍କର ମନ୍ଦିର ଏବେ ଏଣ୍ଟ୍ରି କରୁଛନ୍। ଏବେ ଫିଲହାଲ ଟିକେ ଭିଡ଼ କମ୍ ଅଛନ୍, ଦେଖବ ଟିକେ ପରେ କେନ୍ତା ଭିଡ଼ ହବା। ଯେନ୍ତା ସୁନାବେଡ଼ା ଆମର ଛତର ଯାତ୍ରା ଭବାନୀପାଟଣାରେ ଆସି ସେନ୍ତା ହବା। ଚାଲ। ଭିଡ଼ ଦେଖ, ମା ଦେଇ ବାହାରିଲେ ଦେଖ, ଭକ୍ତର ଭିଡ଼ ଦେଖ, ମା ଏନ ବାହାରିଲେ ଏବେ ଛତର। ଜୟ ମା ସୁନାଦେଇ କେ, ଜୟ ମା ସୁନାଦେଇ କେ, ଜୟ ମା ସୁନାଦେଇ। ଯେତେ ବି ଦୁନିଆର ଜୀବଜନ୍ତୁ ଅଛନ୍, ପଶୁ ପକ୍ଷୀ ଅଛନ୍, ମନୁଷ୍ୟ ଅଛନ୍, ସମସ୍ତଙ୍କେ, ବୃକ୍ଷଲତା ଅଛନ୍, ସମସ୍ତଙ୍କେ ସୁଖରେ ରଖିଥା, ତୋର ଛତର ଛାୟା ଉଡ଼େଇ ରଖିଥା ଗୋ ମୋର୍ ମା। ସିଓର। ଆଚ୍ଛା। ଫାଇନାଲି ମାଙ୍କର ଦର୍ଶନ ହେଇଗଲା। ଆଉ ମା ବାହାରିଲେ ନା ଆକ୍ଚୁଆଲି, ଏବେ ପୂଜା କରବେ, ଇନ ପୂଜା ପାଇବେ ତାଲି, ତାପରେ ବାହାରିବେ। ଆକ୍ଚୁଆଲି ମୁଇଁ ଗୋଟେ ଛାତ ଉପରେ, ଛାତ ତ ନି ପଡ଼ବାର ତାଲି, ଛାତ ପଡ଼ବା କେ ଯାଉଛେ, ଗୋଟେ ଘର ଉପରେ ଚଢ଼ିଛେ, ନାଇଁ ତ ଦେଖି ନି ପାରତେ ଭାଇ। ଦେଖ କେତେ ଭିଡ଼ ନା, ଏଇ ଭିତରେ ଯାଇ ପାରବ କି ଆଗକେ କହ? ମା ସୁନାଦେଇ ଦେଖୁଛ ତ, ଭକ୍ତର ଭିଡ଼ ଦେଖ ଭାଇ, ସମସ୍ତେ ଦର୍ଶନ କରି ପକ ମାଙ୍କର। ବର୍ଷକେ ସେ ଦୁଇଥର ଛତର ବାହାରିସନ୍, ଚୈତ୍ରାରେ ଥରେ, ଦଶହରାରେ ଥରେ। ହେଲା, ଦେଖ ଭକ୍ତ କେତେ ଦେଖ, ମାନେ ଏବେ ତ ଲୋକ ଆସୁଛନ୍, ଶୁରୁଆତ ହଉଛି, କେନ୍ ପ୍ରକାର ଭିଡ଼ ହବା ଆପଣ ମାନେ ଭାବି ପାରୁଥିବେ। ଦେଖ। ଜୋରଦାର ଭିଡୁଛନ୍ ଦେଖ, ମାନେ ପୁରା ଠେଲି ଦେଲେନ ଦେଖ। ଭାଇ, ଭାଇ। ଭିଡ ଦେଖ, ଭିଡ ଦେଖ। ଭାଇ, ପ୍ରକାର ଭିଡ। କେବେ ଆସୁଛନ୍ ଆଉ ମନ୍ଦିରର ଚାରି ପାର୍ଶ୍ୱରେ ପୁରା ଏଇଟା ଅଛେ ମନ୍ଦିର ମାଙ୍କର, ଆଉ ଚାରି ପାର୍ଶ୍ୱରେ ପୁରା ଲୋକ୍ ଦେଖ। ଏଇଟା ତ ରାସ୍ତା ହେ, ଯେନ୍ଟାକି ପୁରା ପ୍ରବଳ ଭିଡ। ଦେଖ କେତେ ଠେଲା ପେଲା ପୁରା। ଆଉ ଲୋକ୍ ତ ଚଢ଼ିଛନ୍ ଉପରେ ଉପରେ ବି ବହୁତ ସାରା ଲୋକ୍। ଇନ ବି ଉପରେ ଅଧା ଲୋକ୍ ଚଢ଼ିଛନ୍, ବାକି ତଲେ ବି ଅଧା ଲୋକ୍ ଅଛନ୍ ମାଙ୍କର ଦର୍ଶନ ପାଇବାକେ। ଜୟ ମା ସୁନା ଦେଇ କି! ଜୟ ମା ସୁନା ଦେଇ କି! ଜୟ ମା ସୁନା ଦେଇ କି! ଭିଡ ଦେଖ ଭାଇ, ଗେଟ୍ ପୁରା ଖୁଲି, ମାନେ ପବ୍ଲିକ ଏତେ ନା, ମାର ଭକ୍ତର ଏତେ ଭିଡ ଦେଖ, ଭକ୍ତର ଭିଡ ଦେଖ, ମାନେ ପୁରା ଠେଲି ଦେଲେ, ଗେଟ୍ ଖୋଲି ଦେଲେ। ମାନେ ଦେଖ, କେନ୍ ପ୍ରକାର ଭକ୍ତି ଅଛେ ମାର, କେନ୍ ପ୍ରକାର ତାଙ୍କର ଲୀଳା ଖେଲା ଅଛେ। ମୁଇଁ ପୁରା ମାଙ୍କର ପାଖକେ ଆସିଯାଇଛେ। ଆଉ ଚଲ ମାକେ ଦର୍ଶନ କର୍ମା ପାଖୁ ପୁରା। ମାନେ ଏତେ ତ ଉପରୁ ଦେଖୁଥିଲି, ଏବେ ପୁରା ପାଖୁ ଦେଖାମା। ଜୟ ମା ସୁନା ଦେଇ। ଦେଖ, ପୁରା ପାଖରୁ ସମସ୍ତେ ଦର୍ଶନ କର। ଏ ମା ସୁନା ଦେଇ, ଦୁନିଆର ସମସ୍ତଙ୍କୁ ଖୁସିରେ ରଖିଥିବ ଗୋ ମୋର୍ ମା। ଏ ମା ସୁନା ଦେଇ। ପାଖୁ ଦେଖ, ମାକୁ ଦର୍ଶନ କର। ଏ ମା ସୁନା ଦେଇ। ଜୟ ମା ସୁନା ଦେଇ। ଫାଇନାଲି ମାଙ୍କର ଦର୍ଶନ ହେଇଗଲା। ଦେଖ। ବହୁତ ବଢ଼ିଆ ଭାବରେ ମାଙ୍କର ଦର୍ଶନ ହେଇଗଲା। ଆଉ ଏଇଟା ମାଙ୍କର ମନ୍ଦିର ଅଛି। ମୋର୍ ବ୍ଲଗ୍ ବି ଅଛି, ଡିସ୍କ୍ରିପସନ୍ ଦେଖି ପକାବ, ଯେନ୍ଟା କି ଆଗର ବ୍ଲଗ୍ ମାନେ ବି ଅଛି। ଥରେ ଆସିଥିଲି ମୁଇଁ, ଖାଲି ଥିଲା ଇନ। ଚଲୋ, ବହୁତ ବଢ଼ିଆ ଲାଗଲା। ଏବେ ବି ଲୋକ୍ ଦର୍ଶନ କରୁଛନ୍ ତାରି ଉପରେ। ଏଇଟା ଦେଖ, ଚାଲିଛନ୍ ଲୋକମାନେ ଟିକେ ଏବେ ଖାଲି ଏଥର, କିନ୍ତୁ ଦର୍ଶନ ସରିଗଲେ ବହୁତ ସାରା ଲୋକ ଯାଉଛନ୍। ଦେଖ, ଏଟା ରାସ୍ତାର, ଆଉ ଇଆଡ଼କେ ଜଙ୍ଗଲ ତଲ ଉତରିବା, ପାର୍କିଂରେ ଗାଡ଼ି କେତେ ଲାଗିଛେ, ଇଆଡ଼େ ବି ଲୋକ ଦେଖ, ଆଡ଼େ ଯାଉଛନ୍ ମନ୍ଦିର ଭିତରକେ ଦର୍ଶନ କରବାରେ ସମସ୍ତେ। ଆମର ସବସ୍କ୍ରାଇବର ଦେଖୁଛନ୍, ପୁରା ଦିଲ ଖୁସ୍ ହେଇଯାଉଛନ୍, ମୋର୍ ସାଙ୍ଗେ ବୁଲୁଛନ୍ ପୁରା ଯେତେବେଲେ ଭେଟଲେ ଯେ। ଆଉ ହେତେବେଲୁ ମୋର୍ ସାଙ୍ଗେ ସେମାନେ ଅଛନ୍, ଦାଦା କେନ୍ ଆଡ଼େ ଗଲେ ଯେ ମୁଇଁ ଦାଦା ଖୋଜୁଛନ୍, ମିଲବାର୍ ନାଇଁ ଭାଇ। ଜୟ ମା ସୁନା ଦେଇ। ଦେଖ, ଫାଇନାଲି ଛତର ବାହାରିଲେ ମା ସୁନା ଦେଇଙ୍କର। ଏବେ ପୀଠସ୍ଥଳୀରେ ବାହାରେ ଅଛୁ ଆର୍ ଛତରି ରାସ୍ତାରେ ବାହାରୁଛନ୍। ଦେଖ କେତେ ଭକ୍ତ ବାହାରେ, ଆଉ ଇନ ମାଙ୍କୁ ଏବେ ଗୋଡ଼ ଧୁଆବେ। ଦେଖ, କଷ୍ଟ୍ୟୁମ୍ ପିନ୍ଧିକରି ଆସିଛନ୍, ବୁଝ ତ। ଜୟ ମା ସୁନା ଦେଇ, ଜୟ ମା ସୁନା ଦେଇ କି, ଜୟ ମା ସୁନା ଦେଇ କି। ବର୍ତ୍ତମାନ ସେ ନିଜେ ବାହାରି କରି ଭକ୍ତକେ ଦର୍ଶନ ଦଉଛନ୍। ଆଉ ଏତେ ଭିଡ଼ ମା ସୁନାଦେଇଙ୍କର ଚାଲିଛେ ଦେଖ। ଜୟ ମା ସୁନାଦେଇ। ଜୟ ମା ସୁନାଦେଇ। ଜୟ। ଭିଡ଼ ଦେଖ ଭାଇ। ସୁନାଦେଇଙ୍କର ଛତର ଗଲା ପରେ ଭିଡ଼ ଦେଖ, ଛତର ଆଗେ ଆଗେ ଯାଉଛନ୍, ଇଆଡ଼େ ଭିଡ଼ ଦେଖ। କେନ୍ ପ୍ରକାର ଭିଡ଼ ଅଛନ୍ ଭାଇ, ଜାନୁଥିବ ଏଥିରୁ ପୁରା। ଆମେ ଗେଟ୍ ପାଖେ ଏକା ଅଛୁଁ ବର୍ତ୍ତମାନ। ବହୁତ ଭିଡ଼, ପ୍ରବଳ ଭିଡ଼ ପୁରା। ଭାଇମାନେ ବି ଆସିଛନ୍, ବହୁତ ସାରା ଲୋକ ଆସିଛନ୍, ସମସ୍ତେ ମିଲଲେ ବହୁତ ବଢ଼ିଆ ଲାଗଲା। ହେଲା, ପ୍ରକାର ଲୋକ ଭିଡ଼ରେ ଅଛନ୍ ପୁରା, ପ୍ରବଳ ଭିଡ଼ ଦେଖୁଛ ତ। ଭଲ ଅଛ? ଆଉ ଏଇନ ଅଛନ୍ ଆମର ଦାଦା, ଜେ ଆର୍ ସୁଶାନ୍ତ। ଭଲ ଦିଶୁଛ ଭାଇ। ଜେ ଆର୍ ସୁଶାନ୍ତ ଭାଇ ଦେଖୁଛ କି ନି? ଏଇ ଲୋକର ଭିତରେ ପୁରା ବହୁତ ଭିଡ଼, ସମସ୍ତେ ଅଛନ୍, ଦେଖି ଦେଖୁଛ କି ନି? ଏଇ ଯାତ୍ରାରେ ଆସଲା ମୋର୍ ଜୁତା ଚୁରି ହେଲା। ତ ମୁଇଁ ଚାହୁଁଥିଲି ହଉ ବୋଲି, ଜୁତା ଚୁରି ହେଲେ ପାପ, ପାପ ଯାସି ବୋଲି କହେସନ୍। ଦେଖ, ଆଉ ଖାଲି ଗୋଡ଼େ ମୁଇଁ ଚାଲୁଛେଁ ଏବେ ପୁରା। ଦାଦାର ଚପଲ ମିଲଲା, ମୋରଟା ନାଇଁ ମିଲେ। ତ ଖୁସିର କଥା ହେ, ମୋର୍ ଯେତେ ପାପ ଥିଲା ନେଲା, ଯିଏ ବି ନେଲା। ମୁଇଁ ଚାହୁଁଥିଲି। ନାଇଁ, ନାଇଁ, ହେନ୍ତା ଚପଲ ଆକ୍ଚୁଆଲି ଚୁରି ନି ହେଇ। ହଁ। ଜଣଙ୍କର ଦରକାର ଅଛେ ନାଇଁ କି? ଚାଲ, ଚାଲ, ବହୁତ କେନ୍ତା ଲାଗଲା ଦାଦା? କେନ୍ତା ଲାଗଲା? ଓଭରଅଲ୍ ବହୁତ ସୁନ୍ଦର ଲାଗଲା ମା ସୁନାଦେଇଙ୍କର ଯାତ୍ରା। ଆଉ ନୂଆପଡ଼ା ଜିଲ୍ଲାର ଏଇଟା ଗୋଟେ ବହୁତ ବଡ଼ ତୀର୍ଥକ୍ଷେତ୍ର ଏ, ବହୁତ ବିଶେଷତ୍ୱ ରହିଛି ଏଥିରେ। ଆଉ ମାନେ ଆଗକେ ଯଦି ପ୍ରଶାସନର ଯଦି ଆଗକେ ଯଦି କିଛି ଗୋଟେ ଡେଭଲପ ହେଇପାରତା, ଯେନ୍ତା କି ରାସ୍ତା ଏବେ ନିର୍ମାଣ ହଉଛେ, ଆଉ ବି ଅନେକ ଗୋଟେ ଦେଖବାର ଜାଗା ମାନେ ଅଛି, ସେ ଜାଗା ଯଦି କିଛି ଡେଭଲପ ହେତା ବୋଇଲେ ଆଉ ଟିକେ ବଢ଼ିଆ ଲାଗତା। ସତ୍ କଥା ତ, ସମସ୍ତ ଯେତେ ବି ଆମର ପ୍ରଶାସନ ଅଛନ୍, ଟିକେ ଧ୍ୟାନ ଦେବେ ଆମର ସୁନାବେଡ଼ାକେ। ରାସ୍ତାଘାଟ ଟିକେ ଯଦି ଠିକ୍ କରିଦେବେ ତ ଶ୍ରଦ୍ଧାଳୁ ଆଉ ଟିକେ ଆସିପାରବେ। ଆଉ ଏତେ ଭିଡ଼ ଜମୁଛେ ଇନ ମାଙ୍କର ପର୍ବରେ। ଦେଖ, ବହୁତ ଲୋକ ଅଛନ୍ ପୁରା। ଗାଡ଼ି କେନ୍ତା ପାର୍କ କରିଛନ୍ ଦେଖ, ଇ ସାଇଡରେ ଦେଖ, କେନ୍ ପ୍ରକାର ଲୋକ, ପୁରା ପୁରି ଭିଡ଼ ଭାଇ, ପୁରା ମୁସ୍କିଲ ହେଇ ଯାତା, ट्रैफिक लग गया अभी। କେନ୍ ପ୍ରକାର ଟ୍ରାଫିକ ଲାଗ୍ସି। ବସ୍। ଏବେ ଟିକେ ଖାଲି ହେଲା, ଜଷ୍ଟ ଟିକେ ଟିକେ। ବାକି ଦମକଳ ଗାଡ଼ି ବି ଆସୁଛେ, ଦେଖୁଛ, ନିଆଁ ନି ଲାଗଲେ ଅସୁବିଧା ହେ ଭାଇ। କେନ୍ ପ୍ରକାର ଲୋକ ଅଛନ୍ ଦେଖ। ପୁରା ଖାଲି ଦିଶେ, ବୁଝଲ କି ନି? ଦେଖୁଛ, ଲୋକ୍ ଇନ ଗାଧଉଛନ୍, ପୁରା ବୋକା କଟା ଉଠି ଚାଲିଛେ ଭାଇ। କେନ୍ତା ଭିଡ଼ ଅଛେ ଦେଖ। ଖତରନାକ କ୍ରସିଂ ଗୋଟେ, ବହୁତ ସୁନ୍ଦର ଲାଗୁଛେ, ବହୁତ ଭିଡ଼, ପୁରା ହାର୍ଡ। ଲୋକ୍, ସବୁ ଲୋକ୍ ପୁରା କଲର କଲର, ରଙ୍ଗ ବିରଙ୍ଗୀ ରଙ୍ଗ ଦେଖୁଛ ସବୁ।